ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ତୁମର ସନ୍ନି। ମମି ଆଉ ମୁଇଁ ଯାଉଛୁଁ। ମୁଇଁ ଦେଖ ତ, ଗେଟ୍ ଖୁଲି ନି ପାରବା। ମମି ଗେଟ୍ ଖୁଲଲେ, ଏବେ ଆମେ ଯାଉଛୁଁ। ମମି ମୋର୍ ସାଙ୍ଗେ ଗଲେ ବି ମମିକେ ମୁଇଁ ଟାଟା କରସି। ଆ ଦେଖ, କେତେ ସୁନ୍ଦର ମା ଝିଅ ଶୁଇଛନ୍। ଏଇ କୁକୁର ନା, ତା ଗୋଡ଼ ଭାଙ୍ଗି ଯାଇଛେ। ସେ କେତେ କଷ୍ଟରେ ଶୁଇଛେ, ତାର୍ ମା ବି ଶୁଇଛେ। କେତେ କଷ୍ଟ ପାଇଥିବା ନା? କୁକୁରମାନେ କାଣା ଜାନବେ କହ ତ? ଏ ଦେଖ, ଗାଈ ଗୁଟେ ତାର୍ ଛୁଆକେ କେତେ ଭଲ ପାଉଛେ। ଯାହା ହେଲେ ବି ତାର୍ ଛୁଆ, ମାର ମମତା ଏ ତ କେହି ଅଲଗା କରି ନାଇଁ ପାରସନ୍। ଏ ଦେଖ, ଆସିଗନୁ। ରାସ୍ତା ପାଖେ ମନ୍ଦିର ଅଛେ। ମୁଇଁ ଦର୍ଶନ କନି, ବାହାରୁ ଦର୍ଶନ କନି, ଆଉ ଆମେ ଗନୁ। ଆମେ ପଲେଇ ଆସ୍ନୁ ମାଛ କିନବାର୍ ଲାଗି, କାଏଁ ଯେ କି ମମି ମାଛ ଖାଇମି ବୋଇଲେ। ଅଙ୍କଲ ପଚରଉଛନ୍, ତୁମେ କେତେ କିଲୋ ମାଛ ନେବ? ତାପରେ ମୁଇଁ ଅଙ୍କଲକେ କହିଲି, ମୁଇଁ ମାଛ ନାଇଁ ଖାଏ, ଖାଲି ମମି ଖାଏବେ। ହେଥିର୍ ଲାଗି ଆମେ କମ୍ ମାଛ ନେମୁ। ହେଲେ ବି ବଡ଼୍ ମାଛ ଦେଖିକରି 1 କିଲୋ ମାଛ ଆନଲେ। ଦେଖ ତ, ମୋର୍ ମମି ଯେତେ ବି ମାଛ ଖାଇବାର୍ ଇଚ୍ଛା ଥାଉ। ତାପରେ ଇ ପାଖେ ନ ଛୋଟ ହୋଟେଲଟେ ଅଛେ। ମମିକେ କହିନି, ତୁମେ ତ ମାଛ ଖାଏବ, ମୁଇଁ ଇନ ଇଟଲି ଦେଖିନି ଆଉ ଇଟଲି ଖାଇମି ବୋଲି କହିନି। ଏ ଅଙ୍କଲ ବସବାର୍ ଲାଗି ଟୁଲ୍ ଦେଲେ ଆଉ ମତେ ଖା ବୋଲି କହିଲେ। ରହିଲି, ନମସ୍କାର, ଜୟ ଜଗନ୍ନାଥ।